ଦେଇଛନ୍ ଯେ, ଆଇଜ ଇଟା ନାଇଁ, ନାଇଁ, ମୁଇଁ ଏତ୍କି ଭୋଟରେ ଜିତି ଯାଇଛେ କି ନି, ଫୁଲମାଲ ନାଇଁ, ଫଲମାଲ ଦେଇଛନ୍ ବଲ୍। ଭାବ, ଲୋକକୁ ମାନେ ଫୁଲମାଲ ଦିଆହେସି, ଲେକିନ୍ ମୁଇଁ, ମୋର୍ ଗୁଟେ ସୌଭାଗ୍ୟ ଆଏ ଯେ ମତେ। ହ୍ୟାଲୋ, ହାଏ, ନମସ୍କାର। ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସୁଇଟୁନରେ। ଆଜିକା ଆମେ ଆଇଛୁଁ ସୁଟିଂ। କେନ୍‌କେ ଆଇଛୁଁ? ରୋହନିଆକେ ସୁଟିଂ ଆଇଛୁଁ। ଆଉ ଦେଖ, ଆମେ ପୁରା ବାହାରି ଗଲୁନ। ଗେଟଅପ୍‌ରେ। ଗେଟଅପ୍‌ରେ ପୁରା ବାହାରି ଗଲୁନ। ଆମର ସାମାନ ଦେଖ, କେନ୍ତା କେଚରା କେଚରା କରି ପକେଇଛୁଁ। ଆଉ ଏଇଟା ମୋର୍ ମେକଅପ୍ ସାମାନ ଦେଖ, ପୁରା କେଚରା ହେଇଯାଇଛେ। ଆଉ ଆମେ ଏବେ ଯାଉଛୁଁ ତଲକେ, ସୁଟିଂ ହେବା, ଆପଣମାନଙ୍କୁ ସମସ୍ତଙ୍କୁ ଦେଖଉଛେଁ। ଆଉ ଯଦି ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ଆଉ ପାଖେ ଥିବାର ଘଣ୍ଟି ବଟନ୍‌କେ କ୍ଲିକ୍ କରିଦଉନ୍, ଯେତେବେଲେ ମୁଇଁ ନୂଆ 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 ଭିଡ଼ିଓ ଛାଡୁଥିମି, ଆପଣମାନେ ସବୁ ଦେଖିପାରୁଥିବେ। କରବେ ନା? କରବେ ନା? ହଁ, ବେଲେ ଚାଲୁନ୍, ତଲକେ ଯିମା। ଆମେ ଏବେ ପିଉଛୁଁ ସ୍ପ୍ରାଇଟ୍। ଇଆଡ଼େ ଚାଲିଛି ମେକଅପ୍। ବାଲେ ବି କ୍ରିମ୍ ଲଗା। ନାଇଁ, ଏବେ ପୂଜା କରୁଛନ୍ ତ ନାଇଁ ଝିଅ। ହେ ପାଗଲ, ମୁଇଁ ଏଇଟା ମୁଇଁ କଥି ଇଆଡ଼େ। ଫୁଲମାଲି ପାନୁ ହେ। ଫୁଲମାଲି ପାନୁ। ମୁଇଁ ଯେଟା ପୂଜା କରୁଛନ୍ କିଏ କିଏ ବୋଲିକିରି ଆମେ ନାଇଁ ଛୁଇବା। ଫୁଲମାଲି ପାନୁ ହେ। ଓହୋ। ବୋଲେ ଏଇଟା ଆନିଛୁ। ଏଡଜଷ୍ଟ। ଆମେ କେନ୍ ବୋଲେ ଗୁଟୁ ଫୁଟା ଜିତି ତ। ବୋଲେ। ଏନ୍ତା ତଲ୍ କରିଦେବ ତମେ। ଉପରେ ଟେକ ବାବୁ, ଉପରେ ଟେକ। ଇଟା ଆମେ କାଣା କରୁଛୁଁ କହ ତ? ଧୂପ୍ ଖାଡ଼ି ଜାଲୁ। ଏନ୍ତା କରୁଛ ନା ତମେ, ଏନ୍ତା। ମୋର୍ ମୁଖେ କୁଲା, ମୋର୍ ମୁଖେ କୁଲା ଢୁକି ଗଲା। ଇଆଡ଼େ, ଏ, ଇଆଡ଼େ ଆସ। ଇବି ହେଇଛି, ଏରୁ ନା, ଇବି ହେଇଛି। ଖୋରେ, ସତେ ଜିତଲା ବାଗିର। ତମେ କାହିଁ ଯାଇଛୁ? ଆଁ? କାହିଁ ଯାଇଛୁ? ଦୁନିଆ ନିକେ ସଫେଇ ଉଠି যাব। ଜିତବୁ କାଣା? ଇମାନେ ଦେଖିବେ ନା, ଏମାନେ ଦେଖିବେ। ଇ ବି ସବୁ ଲାଗି। ଏ ବାବୁ। କ୍ଲୋଜ ଖେଳି ଯାଉଛ ତମେ ନି? ହଁ, ଯାଉନ। ଏ ବାବା, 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 ବାବା। ଏ ହୋ, କାଁ ହଉଛ? ଠିକ୍ କହିଛୁ ବାର। ହେ ବୀର ବଜରଙ୍ଗବାଲି, ଇଥର ମୁଇଁ ସରପଞ୍ଚ ଜିତିଗଲେ, ତମକୁ ମୁଇଁ 100 ଡର୍ଜନ କଦେଲ ଖୁଆମି ବଜରଙ୍ଗବାଲି। ଆଉ କେତେଟା ପହଲା କି ନଡ଼ିଆ? 20ଟା କହି। 20ଟା? ମୁଇଁ 100ଟା ନଡ଼ିଆ ଫଟାମି ପ୍ରଭୁ। ଆଉ ମୁଇଁ ମଙ୍ଗଳବାର ଉପାସ ବି ରହେମି ତମର ଲାଗି। ଦେ ଦେ, ଦେ ଦେ। ଆମେ ତମକୁ ପୁରା ପାଞ୍ଚ। ଦେ ଦେ, ଦେ ଦେ। ଏବା ଖାତା, ଖାତା। ଯିବା କାଇଁ ଆରେ ହୋ? ହଁ। ଏନ୍ତା ଟିକେ ହେଲେ କରବ, ସବୁ ଏନ୍ତା ଭଲ ଲାଗବା। ଇନେ କେନ୍ କରମା, ଏ ପରେ ଏନ୍ କରମା କେନ୍? କଥା ହେଲା। ବସି କଥା ହେଲା। ହଁ ତ, ବସି କଥା ହେଲା, ବସ। କାଁ କରମା ତମେ? ବସ, ବସ। ମୁଇଁ ବ୍ଲଗରେ ହେବାର କଥା ନାଇଁ ହେଲେ ଛାଡ଼େନି। ଡିସଲାଇକ୍ କରିଦେମି। ପୁରା ପକ୍କା ଆଉଛ। ଅଭିଲାଷ ଭଲ ଲାଗେ, ଠିକ। ଅଲଗା ନା। ଅଭି। ଦେଖ ଆମେ କେନ୍ତା ସୁଟିଂ କରସୁଁ ଯେ। କାଁ କରବୁ? ଯେ ଗୁରୁଜୁ ଖର୍ଚ୍ଚା କରିଦେଲେ ବି କି ନି, ନାଇଁ ଜିତେ, ଆର୍ ବିନି ଖର୍ଚ୍ଚା ବାଲା ଜିତି ଯାସି। ରିଏଲ ବାହାରୁ ଦେଖମା। ମତେ ମାର। ତୁମେ ଏତି ଜାଲ ଦେଖ, ଛାଡ଼। ଏ ଗୁରୁଜୁ, ଛାଡ଼, ତୁମେ ଏଇଟା କଥା ଯଦି, ଏ, ଏନ୍ତା କର। ଅଭି। ଏ, ଜାନ ମାମା, କିଏ ଜିତବା ଏ? ଏହାଦେ ମୁଇଁ ବଣ୍ଢାମି, ମତେ ବଣ୍ଢି କହୁଛନ୍। ଅଲଗା ଭଏସ ଦେବ, ରଙ୍ଗ ଭାଇ ଲାଗୁଛି ଟିକେ। ଭଏସଟା ଟିକେ ଏତେ। ତ କରି ଆସିବି। ଏଟା ତ ଭଲ ଗୁଣ ଅଛି ଟିକେ। ଚାଲଲା। ଚାଲଲା, ସବୁ ଚାଲଲା। ତେରୁ ମୁଇଁ ଯେତେବେଳେ କହିଲି ମୁଇଁ ହାରିଗଲା ବୋଲି ଆର୍ 2-3 ଲାଖ, 4 ଲାଖ ପଇସା ଦେଲା ବୋଲି। ହାରିମି ଗାଡ଼ି ସବୁ। ଫେନ୍ ବଲା ବାଣୁ ଫାଣୁ ଫିକିରି କିନି। ବାବାଜୀ। ବହୁତ ବହୁତ, ଆଜ୍ ମୁଇଁ ବହୁତ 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 ଖୁସି ଅଛେଁ। କାରଣ ଆଜ୍ ମୁଇଁ ସରପଞ୍ଚ ଜିତି ଯାଇଛେଁ, 2 ଲାଖ ଟଙ୍କା ଖର୍ଚ୍ଚା କରିଛେଁ। ଆଉ ବହୁତ ଖର୍ଚ୍ଚା ମୁଇଁ କରିଛେଁ, ମୁଇଁ ଜିତି ଜିତି ଖର୍ଚ୍ଚା କରିଛେଁ ବୋଲତେ। ବହୁତ ବହୁତ ଖୁସି ଲାଗୁଛେ, ଯେନ୍ ବତରା ମାଲାଟେ ଦେଇଛନ୍ ଯେ, ଆଜ୍ ଇଟା ନାଇଁ, ନାଇଁ, ମୁଇଁ ଏତ୍କି ଭୋଟରେ ଜିତି ଯାଇଛେଁ କି ନି, ଫୁଲମାଲ ନାଇଁ, ଫଲମାଲ ଦେଇଛନ୍ ବଲ୍। ଭାବ, ଲୋକକୁ ମାନେ ଫୁଲମାଲ ଦିଆହେସି, ଲେକିନ୍ ମୁଇଁ ମୋର ଗୁଟେ ସୌଭାଗ୍ୟ ଆଏ ଯେ ମତେ ଫଲମାଲ ଦେଇଛନ୍। ଯୋ, ଯୋ, ଟିଙ୍କୁ ଆସ, ଆଡ଼େ ଆସ, ଏ ପିଲାମାନେ ଆସ। ନା, ମିଲୁ, ମିଲୁ, ସବୁ ଆଇବେ, ଚାଲ। ମୁଇଁ କେନ୍ତା ଦିଶୁଛେ ମତେ କମେଣ୍ଟ କରବ। ହଁ, ହଁ। ଡିସ୍କସନ୍ ଚାଲୁଛେ, କାଣା କରବେ, କାଣା ନାଇଁ ଯେ। ଆଉ ମୁଇଁ ବସିକିରି ବସିଛେ, କାଣା କରବି? ଦେଖୁନ୍, ସିଆଡ଼େ, ଇଆଡ଼େ ଡୁଙ୍ଗି ଡୁଙ୍ଗି କେତେ ଦେଖ। ଆପଣମାନଙ୍କର, ଆପଣ ସଭିଙ୍କର। ଯା, ଆସ ବୋ, ଆରୁ, ଯା। ଆଜିକା ସୁଟିଂରେ ତ ବହୁତ ହି ମଜା ଲାଗୁଛେ, କାଏଁ ହେଲେ କି ଭଲ୍ ଲାଗୁଛେ ହେନ୍ତେ। ସ୍କ୍ରିପ୍ଟ ବି ବହୁତ ବଢ଼ିଆ ଅଛେ। ଇଟା ସରପଞ୍ଚ ଇଲେକ୍ସନର ଏ। ଆଉ ଆମେ ତ ହାରି ଯାଇଛୁଁ, 3 ଲାଖ ଟଙ୍କା ଖର୍ଚ୍ଚା କରିଛୁଁ, ଆଉ ସେମାନେ 2 ଲାଖ ଟଙ୍କା ଖର୍ଚ୍ଚା କରିକିରି ସେମାନେ ଜିତି ଯାଇଛନ୍। କାଣା କର୍ମା କହ? ଆମକୁ ହାରବାରି ଥିଲା ଇ ସିନ୍‌ରେ, ନାଇଁ ତ ଆମେ ହିଁ ଜିତିଥିତୁ। ଏ ବୁଆ, ଏତେ ଲାଗି ଇଟା କାଣା ମତେ ବୁଲାଲ ଖାଲି? ମାତ୍ର ଦୁଇ ଥର ଜିନ୍ଦାବାଦ କରିଦେଲ। କାଣା ଦୁଇ ଥର ବୋଲଛ, ହେଁ? ହେତେ ବେଲୁ ଗୋବାଉଛ, ଟ୍ରାକ୍ଟର ବି ହଉଛେ, ନି ଜାନି ପାରବାର ଇଟା। ହେଁ? ସୁଟିଂ ଆସରେ, ଆସରେ ଯିମା। ଏଡିଟିଂ କରମା, ଏଡିଟିଂ କରମା। ଭିଡ଼ ଦେଖ। ଏ ବସ, ପିଲାମାନେ ବସ। ବସ, ବସ। ବସ, ବସ। ବସ। ସେଟା ଦିଶବା ନା, ଦେଖ ତ। ଭୋଟ ଦେଇଥିଲି, ହେଦିନେ ପଇସା ପାଇକି ତ ଟିକେ ପିଇ ଦେଇଥିଲି। ଆରେ କାହାକେ ଦେଇଥିଲି ଟିକେ ନାଇଁ ଜାନି ପାରଲି ହେଟା। ନି କହୁଛେଁ, ମୁଇଁ ନାଇଁ କହୁଛେଁ। ଠିକ୍ ଜାନୁଛୁ ଆମେ। ପଇସା ନେଲା ବେଲେ ଆମନୁ ନେଲ, ହେଲେ ଭୋଟ ତାହାକୁ ଦେଲ। ଟାଇମ୍ ହେଇଛେ 3, ଆମେ ଯାଉଛୁଁ ଖାନା ଖାଇ। ନୁହେଁ, ନୁହେଁ, ଆକ୍ଚୁଆଲି ନୁହେଁ ଖାଉଁ। ଏଟା ଗୁଟେ ବହୁତ ବଢ଼ିଆ। କାଣା କଲା? ବାହାର, ଭିଡିଓ ଦି ବାହାରବେ ଟିକେ। ଆଉ ଏଇଟା ଆମେ ଯାଉଛୁ ଖାଇ। ଖାଇ। ଏ, ରିନା! ରିନା! ଖାନା ପିନା ଛାଡ଼ି ଦେଇ ଆନୁଛେ ଗଜା। ଏ ମାଇ। ନାଇଁ କରମା। କଟ୍, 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 କାଟି ଦିଅ ପୁରା। ଅତି ନିଜର, ପରର। କାର କାର ଚୁପରା ନା କର। ମତେ ମାଂସ ନି ଦେବ। ମାଂସ ଫୁଟୁଛେ। ମାଂସ ଫୁଟୁଛେ, ଖାଇବ। ଦେଖୁଛ ମାଂସ ଝୁରି ଶିକାଲି କେନ୍ତା ହଉଛନ୍ ଯେ। ଆମେ ବୋଲତ କେ ଦେଖ, ଭଜା, ଦାଲ, ଇଟା 4 କେଜି ନାଇଁ। କହୁଛନ୍ ଜାନୁଛ? ଡାଇରେକ୍ଟ କହି ପାରବା ଯେ ମନା କଥା କେନ୍ତା କହୁଛନ୍ ଦେଖୁଛ, କମେଡି ଆକାରରେ। ତମେ ଚିକେନ ଆନିଥିଲ କି? ତ ଏବେ ଆମେ ନା, ମୋର୍ ଆଜ୍ ଚିକେନ ଖାଇବାର ମନ ନାଇଁ ଅଛି, ସତ କହୁଛି।